ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆଉ ଇ ଭିଡିଓଟା ଖିନି ହେଇଗଲାନ, 3-4 ଦିନ ହେଇଗଲାନ କି କେନ୍ତା, ଯେନ୍ତା କି ମାନେ ଯେଭେ ଖରା ଦଉଥିଲା ସେ ଦିନରେ ଆଉ ଭିଡିଓ କରିଦେଇଥିଲି, ଏଡିଟ୍ କରିଦେଇଥିଲି, ବାକି ଭଏସଟା ନି ଦେଇଥି, କାଏଁଯେ ବହୁତ ଦିନ ହେଇଗଲାନ ଭିଡିଓ ନି କରବାର୍ ବେଲେ କିନି ଏଖେନ୍ ହେତ୍କି ମାନେ ଇଣ୍ଟରେଷ୍ଟ ବି କମିଗଲାନ ମୋର୍। କିନ୍ତୁ ଆଏଜଠାନୁ ଫେର୍ କଣ୍ଟିନ୍ୟୁ କରବାର୍ ଲାଗି ଚେଷ୍ଟା ତ କରବି। ସବୁବେଲେ କହେସିଁ କି କଣ୍ଟିନ୍ୟୁ କରବି, କରବି ବୋଲିକିରି, ବାକି କରେନି, କିନ୍ତୁ ଚେଷ୍ଟା କରବି କଣ୍ଟିନ୍ୟୁ କରବାର୍ ଲାଗି। ଆଉ ଇଟା ସକାଲର୍ ଟାଇମ୍ ଏ, ବନ୍ଧା ଯାତ୍ରା ସବୁ ହେଇଗଲାନ ଇଟା। ଆଉ ଆଏଜକା କିନି ଗୁଟେ ଜାଗାକେ ଯିବାର୍ ବି ଥିଲା। ତ ମୁଇଁ ତାହାକୁ କହିଲି କି ଗାଧେଇ ପକାବ ଯ, ଗାଧେଇକିରି ଗଲେ ମାନେ କେତେବେଲେ ଆମା କେତେବେଲେ ନି, ଗାଧେଇ ପକାଲେ ଗୁଟେ ଗଲା କାମ୍ ଗୁଟେ, ମାନେ ଯେନ୍କି ବି ଯିବ ଗାଧେଇ ବୁଡ଼ିକିରି ଗଲେ ଟିକେ ଭଲ୍ ଲାଗ୍ସି। ତ ସେମାନେ ଯାଉଛନ୍ ଇଟା ଗାଧି। ଆଉ ମୁଇଁ ମୋର୍ କାମ୍ ବୁତା ସାରଲି, ଆଉ ମୁଇଁ ଗଧା ଗୁଡ଼ା କରଲି। ଆଉ ଏଇଟା ମାନେ ନି ଗାଧେଇଥେଇ ଇନ ବେଲେ ଗ୍ୟାସ୍ ଗୁସା ବି କେତେ ମଇଲା ହେଇଥିଲା। ଏଇଟା ମାନେ ପାଏନ୍ ପୁନା ବର୍ଷିଲେ, ପବନ ପୁବନି ମାରଲେ ବି କେନ୍ତା ଟିକେ ଅବସ୍ଥା ବାଗିର୍ ହେଲା ବାଗିର୍ ହେଇଥିସି କିନି ବେଲେ ଭଲ୍ ନି ଲାଗେ। ତ ସେଟା ମୁଇଁ ପୁଛାପୁଛି କରିଦଉଛେଁ। ଆଉ ଏଇଟା ସଫା ସୁତର୍ କରି ସାରଲା ପରେ ଘର୍ ବି ଟିକେ ପୁଛାପୁଛି କରିଦେବି। ଆଉ ତାର୍ ବାଦ୍ ମୁଇଁ ଗଧା ବୁଡ଼ା କରିକିରି ବାହାରମୁ ଆମେ। ତ ସେଟା ଥିଲା କଥା। ଆଉ ଏଇଟା କିନି ସୁନସୁନିଆ ଶାଗ୍ ଏ, ଜଣେ ଆନି ଦେଇଥିଲେ, ତ ସେଟାକେ ମୁଇଁ ବଛାବୁଛି କରିକିରି ରାନ୍ଧଲି। ଆଉ ସୁନସୁନିଆ ଶାଗ୍ ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ତ ପିଆଜ ଗୁଟେ ଦେଇକିରି ଏଟାକେ ଭାଜିଥିଲି। ତାର୍ ବାଦ୍ ଆମେ ବାହାରଲୁ। ତ ଆଜକା ମୁଇଁ ଗୁଟେ କଥାଟେ ସେୟାର କରବାର୍ ଲାଗି ଚାହୁଁଛେଁ, କହବାର୍ ଲାଗି ଚାହୁଁଛେଁ କି ଆମେ ବିହାଘର୍ ଯାଇଥିଲୁ ଠାନେ ନିକି, ତ ମୁଇଁ ସେ ଭିଡିଓଟା ବି ସେୟାର କରିଥିତି, କିନ୍ତୁ କିଛି ଭିଡିଓ ଡିଲିଟ୍ ହେଇଗଲା, ତ କିଛି କରି ବି ନି ପାରିଲି ମୁଇଁ। ତ ସେନେ ଜଣେ ଦେଖିଲେ ମୋର୍ ଭିଡିଓଟା, କେନ୍ ଆଡ଼ୁ ଦେଖି ପକାଲେ କିଏ ଜାନିଛେ କି ଏନ୍ତା ସୋଚ୍ ଭାଇରାଲ୍ ଥି ଦେଖିଲେ ଯେ କିଏ ଜାନିଛେ। ତ ସେମାନେ କହୁଥିଲେ କି କାଁ ଯେ ତମେ ଘରର୍ ଇଜ୍ଜତ୍କେ ବାହାରି ପକଉଛ ବୋଲିକିରି କହୁଥିଲେ ଘରର୍ ଲୋକଟା ନ। ତ ଥୋଡ଼ି ନା ଇଟା ଘରର୍ ଇଜ୍ଜତ୍ ଏ, କାଣା ଇଟା ଆମେ ଥୋଡ଼ି ନା ନାଚୁଛୁଁ, ଡେଗୁଛୁଁ କି ଲୋକ୍ ତ କେତେ କାଣା କରିଦଉଛନ୍ ଯେ ଇଜ୍ଜତ୍ ନି ଯିବାର୍। ଆଉ ଇଟା ଡେଲି ଭ୍ଲଗ୍ ବନାଲେ କାଣା ଇଜ୍ଜତ୍ଟା ଯାଉଛେ? ତ ସେଟା ଥିଲା କଥା। ତ ଘରର୍ ଲୋକ୍ ଯଦି ସପୋର୍ଟ ନି କରବେ ତ ବାହାର୍ ଲୋକ୍ ଥୋଡ଼ି ନା ସପୋର୍ଟ କରବେ କେଁ? ତ ଆମେ ଭାବଲୁ ଯେ ଜାଣା କହିଲେ କହୁ, ଆମେ ଭିଡିଓ ବନାମୁ ବୋଲିକିରି। ତ ଇଟା ନ ଏ କଥା, ଘରର୍ ଲୋକ୍ ସପୋର୍ଟ ନି କଲେ କାଣା ବାହାରର୍ ଲୋକ୍ ଆଉ ଆସିକିରି ସପୋର୍ଟ କରବେ କେଁ? ଘରର୍ ଲୋକ୍ ସପୋର୍ଟ କରବେ ହେଲେ ସିନା ବାହାରର୍ ଲୋକ୍ ବି ସପୋର୍ଟ କରବେ। ତ ଘରର୍ ଲୋକ୍ ହିଁ ସପୋର୍ଟ ନି କରନ୍। ତ ଏଟା ରନ୍ଧା ବଢ଼ା ମୋର୍ ଆଜି ସରଲା। ଏଟା ଶାଗ୍କେ ଭାଜିଦେଲି। ଆଉ ଏଇଟା ଯାଉଛୁ ଆମେ ମୋର୍ ଆଧାର କାର୍ଡ଼ ଚେଞ୍ଜ କରିକେ। ମାନେ ଆମେ ଯେତେବେଲେ କୋର୍ଟ ମ୍ୟାରେଜ୍ କଲୁଁ, ଆପଣମାନେ ତ ଜାନିଛନ୍ ମୋର୍ ଅଦର କାଷ୍ଟ ମ୍ୟାରେଜ୍ ଏ, ତ ସେଥିରେ ଆମେ ଫାଇଦାଟା ଉଠାବାର୍ ଲାଗି ଆମେ କୋର୍ଟ ମ୍ୟାରେଜ୍ କଲୁଁ ଯେତେବେଲେ, ସେତେବେଲେ ମୁଇଁ ଆଧାର କାର୍ଡ଼ ଚେଞ୍ଜ କରିଥିଲି। ତ ଏଖେନ୍ ବି ହେନ୍ତା କାମଟେ ପଡ଼ଲା, କାଏଁ କାମ ପଡ଼ଲା ଯେ ବି ମୁଇଁ ନେକ୍ସଟ ଭ୍ଲଗ୍ରେ ବତାବି। ତ ସେଥିଲାଗି ଯାଉଛୁ ଆମେ ଏଇଟା ଆଧାର କାର୍ଡ଼କେ ଚେଞ୍ଜ କରିକି। ଯଦି ତମେ ଅନଲାଇନ୍ରେ ଭରାବ ତ 8 ଦିନ ଲାଗିଯିବା ବୋଲିକିରି କହିଲେ, ଆଉ ଯଦି ଟାକବ ବୋଇଲେ ଆସବା ପୋଷ୍ଟ ଅଫିସରେ ବୋଲିକିରି କହିଲେ। The lion was big, the rat was small. One day, the big lion was sleeping under a tree. The small rat by mistake climbed up the lion. The lion was very angry. He roared and said, "I will kill you, I will kill you." ତ ହେତ୍କିଟା ଥିଲା ଅଲଗା ଦିନର୍ ଭିଡିଓ, ଆଉ ଇଟା କାଲିର୍ ଭିଡିଓ ଏ, ଯେନ୍ଟା କି ବୁଧବାର ଥିଲା, ଆଉ ପାଏନ୍ ଟିକେ ଟିକେ ବର୍ଷୁଥିଲା। ସକାଲେ ଖରା ଦଉଥିଲା, ବାକି ଏଖେନକା ପାଏନ୍, ମାନେ 3-4 ବଜେ ଆଡ଼କେ ପାଏନ୍ ବର୍ଷୁଥିଲା। ମାନେ ବର୍ଷା ମାସେ ହେନ୍ତା ଏ, କେତେବେଲେ ପାଏନ୍ ବି ବର୍ଷି ଦେବା, କେତେବେଲେ ଖରା ଦେଇଦେବା, ତାର୍ ଗ୍ୟାରେଣ୍ଟି ନିନ। ତ ଇଟା ମୁଇଁ ବାହାରେ ଠିଆ ହେଇକିରି ପାଏନ୍ ବର୍ଷୁଥିଲା ବେଲେ ଦେଖୁଥିଲି ବୋଲ ତ। ଆଉ ଇଟା ବାହାରେ ମୁଇଁ ଇଟା ଠିଆ ହେଇଛେଁ। ମାନେ ପାଏନ୍ ବର୍ଷୁଥିଲେ ଦେଖବାର୍ ଲାଗି ଭଲ୍ ଲାଗ୍ସି କିନି, ତ ସେଟା ମୁଇଁ ଦେଖୁଥିଲି। ତ ଏଟା କିନି ମୁଇଁ ଚନା ଯୁଡ଼ି ସିଝଉଥିଲି, କାଏଁଯେ ଚନା ନି ବତରେଇ ବେଲେ କିନି 8-10ଟା ସିଟି ମରିଦେଲେ ଶୁଖା ଚନା ବି ବତରେଇ, ମାନେ ପାଏନ୍ ଟିକେ ଦେଇକିରି ପ୍ରେସର୍ କୁକର୍ ଥି ଦେଇଦେବ ବେଲେ କିନି ହେଇଯିସି। ତ ଏଟା ରାତିରେ ରୁଟି ବନାବାର୍ ଲାଗି ତରକାରୀ କାଟିଥିଲି, ତରକାରୀ ରାନ୍ଧବାର୍ ଲାଗି ଏଟା କାଟିଥିଲି ଆଲୁ, ବାଇଗନ୍, ମାଖନ୍ ମୁଖନା କରି, ଆଉ ଏଟା ମସଲା ବି ବାଟୁଛେଁ। ଆଉ ଆମର୍ ଗ୍ରାଇଣ୍ଡର୍ ବି ଖରାପ୍ ହେଇଯାଇଛେ, ଆଉ ଟିକେ ମସଲା ଯଦି ବାଟ୍ବ ବେଲେ କିନି ଗ୍ରାଇଣ୍ଡର୍ ଥି ବି ହଏନି। ଆଉ ସେଥିର୍ଲାଗି ଇଟା ଛୋଟ୍ ସିଲ୍ଟେ ବି ମୁଇଁ ରଖିଛେଁ। ଆଉ ଗ୍ରାଇଣ୍ଡର୍ ଗୁଟେ ବି ଅର୍ଡ଼ର୍ କରିଛୁଁ ଆମେ ଫ୍ଲିପକାର୍ଟନୁ। ଆଉ ଗ୍ରାଇଣ୍ଡର୍ ଗୁଟେ ଥିଲେ କେତେବେଲେ ଚାଉଲ୍ ଯୁଡ଼େ ବତୁରେଇକରି ବାଟି ବି ହେସି, ତ କେତେବେଲେ ସଡନ୍ଲି ମସଲା ମୁସଲି ଟିକେ ବି, ମାନେ ଅଏନ୍ ଟିକେ ଲାଗ୍ବା ବେଲେ ବାଟି ବୁଟା ବି ହେସି। ଆଉ ସିଲ୍ ଥି ଟିକେ ରଚେଟା ହେସି, ଆଉ ଜହଟା ବି ବେଶୀ ମାନେ ଇଚ୍ଛା ନି ଲାଗେ ବାଟିକେ। ଆଉ ଚାଉଲ୍ ଚୁଲାଟା ତ ଇ ଛୋଟ୍ ସିଲ୍ ଥି ଆଉ କେନେ ହେବା, ପଡ଼ିଦେସି। ଫିର୍ ବି ମୁଇଁ କିଛି ଦିନ୍ ବାଟିଥିଲି, କାଏଁଯେ ଆମର୍ ଗ୍ରାଇଣ୍ଡର୍ ଖରାପ୍ ହେବାଟା 6 ମାସ୍ ଆଡ଼େ ହେଇଗଲା। ତରକାରୀ ରାନ୍ଧବାର୍ ମାନେ ଇଏ ଘରେ ନି ଥେଇ କିନି, କାଏଁ ବାହାରକେ ଗୁଟେ ଯାଇଥିଲେ, କାଏଁ କାମ୍ଟେ ଥିଲା ବେଲେ କିନି ଯାଇଥିଲେ, ହେନ୍ତା ବେଲେ ଘରକେ ନି ଆଇଥେଇନ। ବେଲେ ଭାତ୍ ରାନ୍ଧଲେ ତ ଆସ୍ବେ ନି ଆସ୍ବେ, ଖରାପ୍ ହେଇଯିବା। ତ ସେଥିର୍ଲାଗି କିନି ଭାବ୍ଲି କି ମୁଇଁ ରୁଟି ଟିକେ ବନାବି ବୋଲିକିରି। ଆଉ ଏଇଟା ସେ ରୁଟି ବନାଲି ବେଲେ ତରକାରୀ ରାନ୍ଧବାର୍ ଲାଗି ମସଲା ଏଇଟା ବାଟି ପକଉଛେଁ। ଆଉ ଭାତ୍ ବି ରାନ୍ଧବ, ଖରାପ୍ ହେଇଯିବା, ରୁଟିଟା ଯଦି ଥିବା ବେଲେ ସକାଲେ ଗରମ୍ କରିକିରି ଖାଇବି ହେସି। ତ ଦେଖ, ଚନା ଏଇଟା ସିଝାଲି, 8-10ଟା ସିଟି ମାରିଦେଲି ବେଲେ ବଢ଼ିଆ ସିଝିଗଲା। ଏଟାକେ ତରକାରୀ ଥି ମୁଇଁ ରାନ୍ଧିଦେବି। ଅଧା ଦେଲି ତରକାରୀରେ ଆଉ ଅଧା ଖାଇଲୁଁ ବେଲେ ତ ହେନ୍ତା ଚାବି ଚୁବା କରି ଭଲ୍ ଲାଗ୍ସି, ସିଝାଲା ଚନା ଟିକେ ଖାଇଲେ ଭଲ୍ ଲାଗ୍ସି। ତ ସେଟା ଆମେ ଖାଇଲୁଁ। ଆଉ ଏଟା ତରକାରୀ ହେଇଗଲା ସବୁ। ଆଉ ଏଟା ରାତିରେ ମୁଇଁ ଅଟା ଚିଟକିକି ରଖିଥିଲି, ତରକାରୀ ବସେଇଦେଲି। ଟିକେ ତରକାରୀଟା ହଉଥିଲା ବେଲେ ଅଟା ଉଟି ଚିଟକି ଚୁଟକା କରି ବେଲି ବୁଲା ଦେଲି। ଆଉ ବେଲି ସାରିଲା ପରେ ଗୁଟେ ଗୁଟେ ଏଟା ପୋଡ଼ା ତେଲ୍ ଯାଉଛେଁ ମୁଇଁ। ଆଉ ବେଲି ବେଲି କେନ୍ତା ଯେ ମୁଇଁ ପୁଡ଼ି ନି ଜାନେ, ବେଲୁଥିବି ବେଲେ ଇଦି ପୁଡ଼ି ଯିସି। ବେଲେ କିନି ମୁଇଁ ଏକ୍ ବଟା ସବୁ ବେଲି ଦେସି ଆଉ ପୁଡ଼ାସି। ଆଉ ଏଟା ଭିମ୍ ବାର୍ ଜେଲ୍ ଯେନ୍ ଆନିଥିସୁନ୍ କିନି, ହେତି ହେଟା ଗୁଟେ ଆନିଥିଲୁଁ ବେଲେ କିନି ହେଟା ସଫା ସୁତର୍ କରିକିରି ତେଲ୍ ରଖିଥିଲି ମୁଇଁ ସେତିକେ। ଆଉ ଏନ୍ତା ରୁଟି ରୁଟା ପୋଡ଼ାବ ବେଲେ ତେଲ୍ ବଢ଼ିଆ ହେସି ଢାଲିକେ, ଏନ୍ତା ଥିକେ ଟିକେ ଟିକେ ତମେ ଯେନ୍ତା ଚାହେଁବ ହେନ୍ତା ଦେଇପାରବ। ବେଲେ ସେଟା ମୁଇଁ ସବୁ ମାନେ ଅଧା ରୁଟିକେ ତେଲ୍ ଥି ସେକିଦେଲି ଆଉ ଅଧା ରୁଟିକେ ଶୁଖା ରୁଟି କଲି। ମତେ ଶୁଖା ରୁଟି ବିଲକୁଲ୍ ପସନ୍ଦ ନାଇଁ ଲାଗେ, ଆମର୍ ଟିକି ବି ଖାଏନି, ଖାଏଲେ ଇଏ ଖାଲି ଖାଏସନ୍ ଶୁଖା ରୁଟି। ତ ତାଙ୍କର୍ ଲାଗି ଦୁଇ ତିନିଟା ଶୁଖା ରୁଟି ବନେଇଦେଲି ଆଉ ବାକିଟା ତେଲ୍ ଥି ସେକିଦେଲି, କଅଁଲ୍ ହେସି ଆଉ ଭଲ୍ ବି ଲାଗ୍ସି, ସଫ୍ଟ ଲାଗ୍ସି। ତ ଆଜିର୍ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଲାଇକ୍ କରବାଟା ନାଇଁ ପାସରବେ, ଲାଇକ୍ କଲେ ଟିକେ ଭଲ୍ ଲାଗ୍ସି। ଆଉ କମେଣ୍ଟ କରିକିରି ବତାବେ କି ଭିଡ଼ିଓ କେନ୍ତା ଲାଗଲା। ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଆଉ ଆଜିର୍ ଲାଗି ଏତ୍କି, ନେକ୍ସଟ ଭିଡ଼ିଓ ଦେଖା ରହେମା। ଟାଟା।